ଆଜି ଆମେ ଯେନ୍ ସଭାରେ ଆୟୋଜିତ ହେଇଛେ, ଏଥିରେ ଆମର ସାଂସଦ ଏବଂ ଓଡ଼ିଶା ସମ୍ମାନନୀୟ ବିଧାୟିକା, ଆମର ବିଧାୟିକା ପଦମପୁର ଅଞ୍ଚଳର ସଭାରେ ଉପସ୍ଥିତ ଯେତେ ଆମର CRP ଅଛନ୍, ଭଉଣୀମାନେ, MPK ଭଉଣୀମାନେ, ମା ମାନେ, ସବକେ ମୋର ନମସ୍କାର। ଆଉ ହେତେ ବି ମିଶନ ଶକ୍ତି ବିଭାଗ, ଆପଣମାନେ ନିଜେ ଜାଣିଛନ୍, ଆପଣମାନକେ କିଏ ବନେଇଛେ ସେଟା ମୋର୍ ବେଟର ଆପଣମାନେ କହିପାରବେ। ଆପଣମାନଙ୍କର ଇହାଦେ ଯେନ୍ ଜାଗାରେ ବସିଛନ୍, କାହା ଲାଗି ବସି ପାରିଛନ୍, ସେଟା ଅଲଗା କିଏ ନାଇଁ, ଆପଣମାନଙ୍କର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କ ଦ୍ୱାରା ଏକା ହେଇଛେ। ସେ କାମ ମିଶନ ଶକ୍ତି ବନେଇଥିଲେ ପହଲା 2000 ମସିହାରେ। ମୁଇଁ ତ ନାଇଁ ଜାନି, ବୋଇଲେ ମୁଇଁ ବହୁତ ସାନ୍ ଥିଲି ହେତେବେଲୁ ଆପଣମାନେ ଏ ଜାଗାରେ ଅଛନ୍। ଆଉ MPK CRP ଶାୟଦ 2017ରେ ହେଇଥିଲା, 2017ରେ ଆପଣମାନେ କ୍ୟାରେ ଦରମା ଲାଗି ଧାରଣା ଦଉଛନ୍, ୟା ଫିର କାଣା କହୁଛନ୍ କି ତାଙ୍କର ପାଉଣା ନାଇଁ ପାଇବାରଟା ବର୍ଷେ ହେଇଗଲା। ସରକାର ପରିବର୍ତ୍ତନ ହେଲା, ସମସ୍ତେ ଜାଣିଛନ୍ ସେ ଜିନିଷଟା। ଆମେ ମାନେ ଏକା ପରିବର୍ତ୍ତନ କଲା, କେହି ଅଲଗା କେହି ପରିବର୍ତ୍ତନ ନାଇଁ କରି। ଏକ୍ସେପ୍ଟ ଆମେ ବି ସେ ଜିନିଷଟା ହିଁ କରୁଛୁ, ଲେକିନ୍ କେନ୍ ଜିନିଷଟାକେ ଆମେ ମାନେ ଏକ୍ସେପ୍ଟ ନାଇଁ କରୁ? ଯଦି ଆମେ ମାନେ ସେ ଜାଗାରେ ଏକ୍ସପ୍ଲଏଟ୍ ହେମା, ଆମର ମାନଙ୍କର ହକ୍ ଛିନବେ ବେଲେ। ଇହାଦେ ସମସ୍ତେ ଜାଣିଛନ୍, ସୁଭଦ୍ରାରେ କହିଲେ କି 5000 ଟଙ୍କା, କାଣା, ସରି, 50,000 ଟଙ୍କା ଦିଆ ହେବା 2 ବରଷ ଭିତରେ। ଏନକ୍ୟାଶ କରାଯିବା। 5 ବରଷ ଭିତରେ, 5 ବର୍ଷ। ନାଇଁ, ନାଇଁ, ମ୍ୟାଡମ୍, ମ୍ୟାନିଫେଷ୍ଟୋ ତାର ଥିଲା କି 2 ବରଷ ଭିତରେ ଦିଆ ହେବା କହିକିନା। ସେଟାକେ ପରେ ଚେଞ୍ଜ କରାହେଲା 5 ବରଷ କହିକିନା। ହେଲା, ତ ଆପଣମାନେ ଯେନ୍ ସ୍ୱର ଉଠେଇଛନ୍, ନିଶ୍ଚିତ ଭାବେ ଆମେ ସରକାରଙ୍କ ପାଖେ ମୁଇଁ ନିଜେ ପହଞ୍ଚାମି, କାହେଲେ କି ମତେ ବି ଆମର ଯେନ୍ କହସନ୍ ନା, ଛାୟାରେ ଆସୁଲେ ଯାହାକେ କୁହାଯାଏସି, ମତେ ମିଶନ ଶକ୍ତି ବିଭାଗ ସେ ଜାଗାରେ। ତ ଯେନ୍ଟା ଆମର ମାନଙ୍କର ସରକାର ପ୍ରତିଶ୍ରୁତି ଦେଲେ, ସେଟା ତ ଆମେ ମାନେ ଏକ୍ସପ୍ଲଏଟ୍ ହେଇଛୁ, ଜୁମଲାବାଜି ହେଇଛେ ଆମର ସାଙ୍ଗେ। ସେଟା ବିଷୟରେ ବି ଆପଣମାନେ ସ୍ୱର ଉତ୍ତୋଳନ କରୁନ୍। ଏ ଜାଗାରେ 5000 ଟଙ୍କାରେ ଆପଣମାନେ କେତେ ବିଜନେସ୍ ଷ୍ଟାର୍ଟ ନାଇଁ କରିପାର। ବାକି ଉଲ୍ଟା ଆପଣଙ୍କୁ 25-25,000 ମିଲିଥିଲା, ଆପଣମାନେ ସେ ଜାଗାରେ ରହିପାରିଥିଲେ, କାଣା ଗୋଟେ ବିଜନେସ୍ ନିଜେ ଷ୍ଟାର୍ଟ କରିଥିଲେ। ତାର ବଦଲେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ସେ ଜାଗାରେ କହିଥିଲେ, ଆମର ପୂର୍ବତନ ମୁଖ୍ୟମନ୍ତ୍ରୀ କହିଥିଲେ, ସବୁ ମା ମାନକେ ଆମର 10 ଲାଖରୁ 15 ଲାଖ ପର୍ଯ୍ୟନ୍ତ ଇଣ୍ଟରେଷ୍ଟ ଫ୍ରି ଲୋନ୍ ଦିଆଯାଉଥିଲା, ତାକି ଆପଣମାନେ ସ୍ୱାବଲମ୍ବୀ ହେଇପାରନ୍, ବିଦେଶ ଯାତ୍ରା କରିପାରୁଥିଲେ, ବିଭିନ୍ନ ପ୍ରୋଗ୍ରାମରେ ଆପଣମାନେ ରହିପାରୁଥିଲେ, ଯୋଗଦାନ କରୁଥିଲେ, ସବୁ ଜାଗାରେ ସେଟା ଆପଣମାନେ ଦେଖିପାରୁଛନ୍। ଏଇ ଜିନିଷଟା ପରିବର୍ତ୍ତନ ହେଇଛେ, ଯେ ପରିବର୍ତ୍ତନକେ ଆମେ ମାନେ ଏକ୍ସେପ୍ଟ ଏକା ନାଇଁ କରୁ, କେନ୍ସି ଜାଗାରେ ନାଇଁ କରିପାରୁ। ଯେ ଜାଗାରେ ନାରୀର ଅସମ୍ମାନ ହେଇଛେ, ନାରୀର ତାକେ ଅଧିକାର ନାଇଁ ମିଲେ, ସେ ଜାଗାରେ ନିଶ୍ଚିତ ଭାବେ ଆମେ ମାନେ ସ୍ୱର ଉତ୍ତୋଳନ ଏକା କର୍ମା। ଆଉ ଯେନ୍ଟା ଆପଣଙ୍କର ରହିଛେ, ସରି, ବର୍ଷେ ହେଲାନ ଆପଣମାନକେ ନାଇଁ ମିଲି ଦରମା, ନିଶ୍ଚିତ ଭାବେ ଏଇଟା ମୁଇଁ ଆମର ଯେନ୍ ଅଛନ୍ ଜିଲ୍ଲା ସ୍ତରୀୟ ତଥା ରାଜ୍ୟ ସ୍ତରୀୟ ଯେନ୍ ଆମର ନେତାମାନେ, ସେମାନଙ୍କର ସାଙ୍ଗେ ବି ଆଲୋଚନା କରମି। ଆଉ କେନ୍ତା କରି ଆପଣମାନଙ୍କର ହେଇପାରବା, ବହୁତ ଜଲ୍ଦି ସେଟା ମୋର ଚେଷ୍ଟା ରହବା। ତା ଛଡ଼ା ଆପଣମାନକେ କେନ୍ତା କରି ସ୍ଥାୟୀ ନିଯୁକ୍ତି ପ୍ରଦାନ କରାଯିବା, ସେଟା ମାନେ ଆମେ ପ୍ରଚେଷ୍ଟା କରିବା। ଆମର ସରକାର ହେଇଥିଲେ ଆମେ ମାନେ କରି ସାରିଥିମା। ସରକାର ଆମର ଆଗରେ ରଖମି। ଆଉ ବେଶୀ କିଛି ନାଇଁ କହେ, ସମସ୍ତକେ ଧନ୍ୟବାଦ କହମି। ଆଉ ଗୋଟେ ଜାଗାରେ ଅନୁରୋଧ କରମି କି ଆମେ ମାନେ କହସନ୍ ଆଗରେ ଚାଷୀ ଯେତେବେଲେ ଚାଷ କରସି, 6 ମାସ, 6 ମାସ ଲାଗି କରାହେସି, ଲେକିନ୍ ଆମେ ଯେତେ ଭୋଟ ଦେସୁ, 5 ବରଷ ଲାଗି ଭୋଟ ଦେସୁ। ଆମେ ଇହାନି ଚେଞ୍ଜ ନାଇଁ କରିପାରୁ। ତ ସେଥିର୍ ଲାଗି ବୁଝି ବିଚାରି ଆପଣମାନେ ଯଦି ଡିସିଜନ ନେବେ ଆଗକେ, ତ ନିଶ୍ଚିତ ଭାବେ ଆମର ମାନଙ୍କର ସ୍ୱାର୍ଥ ରକ୍ଷା ହେବା, ଆମର ମାନଙ୍କର ଜାଣା ଦାବି ଅଛେ, ସେଟା ନିଶ୍ଚିତ ଭାବେ ପୂରଣ ହେବା। ଆଉ ନାଇଁ କହେ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ମ୍ୟାମ୍, ଦୀର୍ଘ 16 ବର୍ଷ ହେଲାନ MBK ଆଉ CRP ମାନେ ଦରମା ନାଇଁ ପାଇବା, ଯେନ୍ଟା କି ଆଜି ଆନ୍ଦୋଳନର ପନ୍ଥା ଅବଲମ୍ବନ କଲେ, କାଣା କହିବେ? ଆଜି ତ ମୁଇଁ ତ ନାଇଁ ଜାନିଥି, ଆଜି ମତେ ଆଜି ଫର୍ଷ୍ଟ ଟାଇମ୍ ଡାକିଛନ୍, ଆଉ କହେଲେ କି ସେମାନେ ଦରମା ନାଇଁ ପାଇବାର୍ ତାଙ୍କର୍। ତ ନିଶ୍ଚିତ ଭାବେ ଏଟା ବହୁତ ଦୁଃଖର ବିଷୟ, ଯେନ୍ CRP MBK ଆମର ଅଛନ୍, ସେମାନେ ତୃଣମୂଳ ସ୍ତରରେ ଯାଇକିନା ମା ମାନଙ୍କର ଲାଗି ଆଉ କାମ କରୁଛନ୍, ଯାହା ବି ସରକାରଙ୍କର ଯୋଜନା ମାନେ ଥିଲା ସେଟା ପହଞ୍ଚଉଛନ୍। ଏଟା ନିଶ୍ଚିତ ଭାବେ ଯେତେବେଳେ ସରକାର ପରିବର୍ତ୍ତନ ହେଇଛେ, ମୁଇଁ ତାଙ୍କୁ ଏକା ଦୋଷ ଦେମି କି ତାଙ୍କୁ ଏକା ଦେଖବାର କଥା କି ଆମର ମା ମାନେ କେନ୍ତା ଅଛନ୍, ଯେହେତୁ ସେମାନେ ଦ୍ୱାହି ଦେସନ୍ କି ଆମେ ମାନେ, କାଣା କି ନାରୀ ମାନକେ ଆଗକେ ନେଇକିନା ଯାଉଛୁ, ଆମେ ମାନେ ମହିଳା ମାନକେ ସଶକ୍ତ କରବାର ଲାଗି ବିଭିନ୍ନ କାମ କରୁଛୁ। ତ ଆପଣ ମାନେ ଦେଖୁଥିବେ ସୁଭଦ୍ରା ଯୋଜନା ବି କେନ୍ତା ଜୁମଲାବାଜି ହେଲା। ସୁଭଦ୍ରାରେ କହେଲେ ସବୁ ମହିଳା ମାନକେ ମିଲବା, ପରେ ସେଟା 1 କୋଟି 20 ଲକ୍ଷ ମହିଳା ମାନକେ ମିଲଲା, ଆଉ ବାକି ଅଧା 50% ମହିଳା ମାନକେ ନାଇଁ ମିଲି। ତ ଯେନ୍ ପହଲା କଲେ 50,000 ଟଙ୍କା 2 ବରଷ ଦେମୁ ଆମେ ଭାଉଚର ହିସାବେ, ଯାହାକି ଆମେ ଆପଣମାନେ ପରେ ଏନକେଶ କରି ପାରବେ। ବଟ୍ ସେଟା ଇହାନି ସେମାନେ କାଣା କହୁଛନ୍ କି 6 ମାସେ 5,000 ଟଙ୍କା କରବେ, 5,000 ଟଙ୍କା ଲେଖା ଦଉଛନ୍, ଯେନ୍ଟା କି ନିଶ୍ଚିତ ଭାବେ 5,000 ଟଙ୍କାରେ କିଛି ନାଇଁ ହୁଏ। ଯେନ୍ ଦିନ ସୁଭଦ୍ରା ଯୋଜନାର ପଇସା ପଡଲା, ସେଦିନ ତେଲ ରେଟ୍ ବି ବଢିଗଲା 20 ଟଙ୍କା ଲେଖା। ତ ଇ ସବୁ ଦରଦାମ ବୃଦ୍ଧି ଭିତରେ ଯଦି ସେମାନଙ୍କର ଦରମା ଅଟକି ଯିବା, ତ ସେ ଜିନିଷରେ କି ଆମେ ମତଲବ ଅବଭିୟସଲି ତାଙ୍କର ପୁରା ମେରୁଦଣ୍ଡ ଏକା ଭାଙ୍ଗି ଯାଉଛେ। ଯଦି ସରକାର କହୁଛନ୍ କି ମହିଳା ସଶକ୍ତିକରଣ ହଉଛେ, ମହିଳା ମାନକେ ଆଗକେ ନଉଛନ୍, ତ ମୁଇଁ ଏତ୍କି ଅନୁରୋଧ କରମି କି ତାଙ୍କର ମାନଙ୍କର ଦରମା କେନ୍ତା କରି ସେମାନେ ପାଇ ପାରବେ, ସେଟା ପ୍ରଚେଷ୍ଟା କରୁନ୍। ଏତେ ମାସ ହେଲାନ ଦରମା ରହି ଯାଇଛି, ପହଲା ସେ ଦରମା ମାନେ ଯୋଉ ମୁଇଁ ନିଜେ ଯାଇକିନା ଏ ବିଷୟରେ କଲେକ୍ଟର ସାଙ୍ଗେ କଥା ହେବି ଓ ଉପର ସ୍ତରରେ କଥା ହେଇକିନା କେନ୍ତା କରି ସେମାନେ ଜଲ୍ଦି ତାଙ୍କର ଦରମା ପାଇ ପାରବେ, ସେଟା ମୋର ପ୍ରଚେଷ୍ଟା ରହବା। ମ୍ୟାମ୍, ଆଉ ଗୋଟେ କଥା, ଦୀର୍ଘ 100 ଦିନ ହେଇଛେ ମାନେ ଆମର ସରକାର ଚେଞ୍ଜ ହେବା, ଖାଲି କଲରରେ ସୀମିତ ରହିଛେ, ସେଟା କାଣା କହିବେ? ସେଟା ଆପଣ ମାନେ ବେଶୀ ଜାନି ପାରୁଥିବେ, ସେ କଲର ଚେଞ୍ଜ କରୁ ୟା ଫିର ନାମ ଚେଞ୍ଜ କରୁ, ଏଟା କଲର ଚେଞ୍ଜ କରା ସରକାର, ନାମ ଚେଞ୍ଜ କରା ସରକାର। ଭତ୍ତା କହିଲେ ଆମେ ମାନେ ସମସ୍ତକେ 3000 ଟଙ୍କା, 3000 ଟଙ୍କା, 3500 ଟଙ୍କା ଲେଖା ଦେମୁ, ଲେକିନ ସେମାନେ ଆଏଜ୍ ତକ୍ ନାଇଁ ଦେଇ ପାରଲେ। MSP ବୃଦ୍ଧି 3100 କରିଛନ୍, ଲେକିନ ସେମାନେ ଏଟା ନାଇଁ କହବାର୍ କି ଆମେ ମାନେ ଜାନିଛୁ କି MSP ବୃଦ୍ଧି ହେଲେ ସେଟା କେନ୍ଦ୍ର ସରକାର ଏକା କରସନ୍, ଆଉ ସବୁ ଷ୍ଟେଟ ର ଏକା ସାଙ୍ଗେ ବୃଦ୍ଧି ହେସି, ଏକା ଗୁଟେ ରାଜ୍ୟର ବୃଦ୍ଧିରେ ନାଇଁ ହେଇପାରେ। ତ ଏଟା MSP ଆକାରରେ ଦେବେ କି ସେମାନେ ବୋନସ ଆକାରରେ ଦେବେ, ସେଟା ବି ସେମାନେ ନାଇଁ କହି। ତା ଛଡା ସୁଭଦ୍ରାରେ ଯେନ୍ତା କହିଲେ 50,000 ଟଙ୍କା 2 ବରଷ ଭିତରେ ସବୁ ମା ମାନକେ ଦିଆଯିବା, ଇହାଦେ 50% ମହିଳା ମାନେ ନାଇଁ ପାଇ, ଆଉ 6 ମାସେ 5,000 ଟଙ୍କା ସେମାନେ ପାଉଛନ୍। ତାର ଛଡା ଆପଣ ମାନେ ଦେଖୁଥିବେ, ଇହାଦେ ସବୁ ଯୋଜନା ନାଁ ମାନେ ପରିବର୍ତ୍ତନ, ବିଜୁ ସ୍ୱାସ୍ଥ୍ୟ କାର୍ଡ ର ଯୋଜନା ନାଁ ପରିବର୍ତ୍ତନ କରି ଇହାଦେ ଗୋପବନ୍ଧୁ ଜନ ଆରୋଗ୍ୟ ସେମାନେ ନାଁ ଦେଇଛନ୍। ତ ନିଶ୍ଚିତ ଭାବେ ଯେନ୍ ନବୀନ ସରକାରଙ୍କ ଯୋଜନା ମାନେ ଅଛେ, ସେମାନେ ତ ସେ ଜିନିଷଟାକେ ଆଗକେ ନେଇ ନାଇଁ ପାରବା। ଭତ୍ତା ବି ବଢାଲେ, ସେଟା ଆମର ନବୀନ ପଟ୍ଟନାୟକ ଏକା ବଢେଇଥିଲେ, ଯେନ୍ଟା 500ରୁ 1000 କରିଥିଲେ, 1200 କରିଥିଲେ ଆଉ 1400 କରିଥିଲେ। ବଟ୍ ସରକାର ଯାହା ବି କହିଛନ୍, ସବୁ ଫେଲ ମାରିଛେ। ସିଂହଦ୍ୱାର ଯେନ୍ ଚାରିଟା ଦ୍ୱାର ଖୋଲିଦେମୁ କହିଲେ, ପରେ ସେ ଚାରି ଦ୍ୱାର ବନ୍ଦ ବି କରିଦେଲେ। ଆପଣ ମାନେ ଦେଖିଥିବେ ସେ ଜାଗାରେ କେତେ କେଓସ କ୍ରିଏଟ ହେଇଥିଲା, ନ୍ୟୁସେନ୍ସ କ୍ରିଏଟ ହେଇଥିଲା। ତା ଛଡା ସେ ଜାଗାରେ ଭକ୍ତ ମାନଙ୍କର ଏତେ ଭିଡ ଗହଲି ହେଇଗଲା ଯେ ଚାରିଟା ଦ୍ୱାର ଭିତରକେ ଯିବାର ତ ଗୁଟେ ଦ୍ୱାର ଥିସି। ଆପଣ ମନ୍ଦିର ସିନା ଚାରିଟା ଦ୍ୱାର ଭିତରେ, ଲେକିନ ଯେନ୍ ଆପଣ କହୁଛନ୍ ଜଗନ୍ନାଥଙ୍କ ଦର୍ଶନ ତ ଗୁଟେ ଦ୍ୱାରରୁ ଏକା ହେଇପାରବା। ତ ଇ ଜିନିଷଟା ମାନେ ଯେନ୍ ତାଙ୍କର ପ୍ରତିଶ୍ରୁତି ଥିଲା, ରତ୍ନ ଭଣ୍ଡାର ଖୋଲିଦେଲେ, ରତ୍ନ ଭଣ୍ଡାର ତ ଖୋଲିଲେ, ଲେକିନ ସେ କାଣା ଅଛି, ସେ ଭିତରେ କାଣା ହେଲା, କିଛି ଆମେ ନାଇଁ ଜାନି ପାରଲା। ତା ଛଡା ସମସ୍ତେ ଜାଣୁଥିବେ କି ଇହାନି ବିଭିନ୍ନ ଜାଗା ରାଜଧାନୀରେ ସୁନାର ଆପଣ ମାନେ ରେଟ ବଢୁଛେ, ସୁନା 80 କେଜି, ତାପରେ 50, 30 କେଜି ଲେଖା ନେଇକିନା ଯାଉଛନ୍ତି, ସବୁ ଜିନିଷ ହଉଛେ। ଆଉ ଜୁମଲାବାଜିରେ ସମସ୍ତେ ଆପଣ ଜାଣୁଥିବେ, 100 ଦିନର ସରକାର ବିଲକୁଲ ଫେଲ ହେ। ଆଉ ନିଶ୍ଚିତ ଭାବେ ମୁଇଁ ଏତ୍କି ଅନୁରୋଧ କରମି, ଯଦି ଏନ୍ତା ଆଗକେ ରହଲା, ସରକାର ବେଶୀ ଦିନ ନାଇଁ। MBK ମାନେ ବର୍ଷେ ହେଲା। ନିଶ୍ଚିତ ଭାବେ ସେମାନଙ୍କର ଦରମା କେନ୍ତା କରି ପାଇ ପାରବେ, ସେଟା ଆମର ପ୍ରଚେଷ୍ଟା ରହବା। ଯଦି ସରକାର ନାଇଁ ଶୁନଲେ, ଏଟା ବହୁତ ବଡ ଆନ୍ଦୋଳନରେ ପରିବର୍ତ୍ତନ ହେବା। ଆପଣଙ୍କ ପରିଚୟ ଟିକେ ଦେବେ। ସମସ୍ତଙ୍କୁ ମୋର ନମସ୍କାର। ମୋର୍ ନାଁ ସୌଭାଗ୍ୟସିନୀ ସେଠ୍। ମୁଇଁ ଲୁହାରପାଲି GPLF MBK ଭାବେ 5 ବରଷ ହେଲାନ କାମ କରୁଛେଁ। ଆଜି ମିଶନ ଗୃହରେ ଗୋଟେ ମିଟିଂ ହଉଛେ CRPL MBK ମାନକେ ନେଇକି। ହଁ। ଆମେ ଦେଖୁଛୁଁ ବର୍ଷେ ହେଲା ସେମାନେ ବିଭିନ୍ନ ଜାଗାରେ ଆନ୍ଦୋଳନ କରୁଛନ୍, ନିଜର ଦରମା ନାଇଁ ମିଲବା, ବିଭିନ୍ନ ସମସ୍ୟା ରହିଛେ। କାଣା ଆକ୍ଚୁଆଲି ସମସ୍ୟା ରହିଛେ, କାଁ ଥିଲେ ଆଜି ମିଟିଂ ଟା, ଟିକେ ଡିଟେଲ୍ସ କହିବେ। ସାର୍, ଆମେ ତ ଜଣାଲୁ, ଆମେ ପ୍ରପୋଜାଲ ବି ଦେଇଥିଲୁ ସାର୍, ଦରମାର ଲାଗି ଆମର ଉପର ଅଫିସର ମାନକୁ ଜଣାଲୁ ବି, ସେମାନେ କେତେବେଲେ ବି ଆମର ଦରମା ସାଲାରୀଟା ନି ପକାଲେ ବୋଲିକରି ଆଜି ଆମେ MP sir ଆଉ ଆମର MLA ମ୍ୟାଡାମକୁ ଡାକିଥିଲୁ ଆମର ମେମୋରାଣ୍ଡମଟା ଦେବାର୍ ଲାଗି। ଆଉ ଆମର ଦାବି ରହିଛେ ଯେ ଆମକୁ କେନ୍ତା କରି ସ୍ଥାୟୀ ନିଯୁକ୍ତି ପ୍ରଦାନ କରାଯିବା, ଆକାଉଣ୍ଟ ପେମେଣ୍ଟ କରାଯିବା, ଆଉ ଆମର ଯେନ୍ 12 ମାସର ସାଲାରୀ ନି ପାଇବାର୍, ଆମର ଛଅଟା କ୍ୟାଡର ଯେନ୍ ଅଛୁନ୍, ଯଥାଶୀଘ୍ର ସେଟା ସମ୍ଭବ କରବେ ବୋଲି ଆମେ ଆଶା ରଖିଛୁଁ। କାଣା କହିଲେ? MP ଆସିଥିଲେ, ବିଧାୟକ ହେଇଥିଲେ, କାଣା କାଣା ପ୍ରତିଶ୍ରୁତି ଦେଲେ? ପ୍ରତିଶ୍ରୁତି ଦେଇକରି ଗଲେ ଯେ ସେମାନେ ପୂରଣ କରମୁ, ଆଉ ଓଡ଼ିଶା ସରକାର ପାଖେ ନେଇକରି ଇ କଥାକେ ଉପସ୍ଥାପନ କରମୁ ବୋଲିକରି ପ୍ରତିଶ୍ରୁତି ଦେଇକରି ଗଲେ। ତ ପରବର୍ତ୍ତୀ ସମୟରେ ଯଦି କିଛି ନାଇଁ ହେଲା, କାଣା କରବେ? ପରବର୍ତ୍ତୀ ସମୟରେ ଯଦି କିଛି ନାଇଁ ହେଲା, ଆମେ ନିଷ୍ପତ୍ତି ନେଇଛେ, ଆମର ସଂଘ ନିଷ୍ପତ୍ତି ନେଇଛୁଁ ଯେ ଆମେ ରାସ୍ତାକେ ହିଁ ଓହ୍ଲାମୁ। ପରିଚୟ ଟିକେ ଦେବେ। ମୁଇଁ ପୁଷ୍ପାଞ୍ଜଳି କାନୁନଗୋ ଏ, ଆଉ ପଦମପୁର ବ୍ଲକର ଛଅଟି କ୍ୟାଡରର ମୁଁ ସେକ୍ରେଟାରୀ ଭାବରେ ଅଛି, ୟୁନିୟନ ସେକ୍ରେଟାରୀ। ମିଶନ ଗୃହରେ ଗୋଟେ MBK CRP ମାନକେ ନେଇକି ଗୋଟେ ସଭା କରିଛନ୍, MP କେ ଡାକିଥିଲେ, ବିଧାୟକ କେ ଡାକିଥିଲେ, କାଣା ସମସ୍ୟା ହେଇଛେ, କାଣା କହିବେ? ଆମର ସମସ୍ୟା ହେଇଛେ, ସମସ୍ତେ ଆମେ ଦିନ ରାତି ଖଟୁଛୁ, କିନ୍ତୁ 6 ମାସ ଉପରେ ହେଲାଣି, 1 ବର୍ଷ ପର୍ଯ୍ୟନ୍ତ ହେଇଗଲାଣି, କାହାର କାହାର 1 ବର୍ଷ ମଧ୍ୟ ହେଇଗଲାଣି, କେହି ଭଲ ଭାବରେ ତାଙ୍କର ସାଲାରୀ ପାଇନାହାନ୍ତି। ଆଉ ଦୀର୍ଘ ସମୟ ଯେତେବେଲେ ସେମାନେ ତାଙ୍କର ସାଲାରୀ ପାଇ ନାହାନ୍ତି, ଅନେକ ସମସ୍ୟା ତାଙ୍କୁ ଦେଖା ଦେଉଛି। ଭରଣ, ତାଙ୍କ ଘର ଚଳେଇବା ମଧ୍ୟ ମୁସ୍କିଲ ହଉଛି। ଆଉ ସ୍କୁଟି ଲୋନ ଗୁଡାକ କରୁଛନ୍ତି, ଆଉ ବି ବିଭିନ୍ନ ପ୍ରକାର ଲୋନ ଉଠେଇଛନ୍ତି, ଯାହାକୁ ସେମାନେ ତାଙ୍କର କିସ୍ତି ଭରି ପାରୁନାହାନ୍ତି। ତାପରେ ମୁଁ ଦେଖୁଛି ଯେ ସରକାର ମା ମାନଙ୍କୁ ନିଯୁକ୍ତି ଦଉଛି ସତ, କିନ୍ତୁ ଅଳ୍ପ ଦରମା ଦେଇକି ତାଙ୍କୁ ଖାଲି ହଇରାଣ କରିକିରି ମାରୁଛି। ଯାହାକି ଆପଣ ସରକାର ବି ବୁଝିବେ ଆଉ ଜନସାଧାରଣ ବି ବୁଝିବେ ଯେ ମାତ୍ର 3000, 6000 କେମିତି ମା ତାର ଘର ଚଳେଇବ ଏବଂ ଦିନ ରାତି ଖଟିବ ଏବଂ ଛୁଆ ପିଲାଙ୍କର ସ୍କୁଲ ଫିସ୍ ଭରି ପାରିବ। ହଁ, ସେତେବେଳେ ବି ଆମେ ଆମର ୟୁନିୟନ ବହୁତ ଦାବି କରିଥିଲା ଯେ କେମିତି ଆମେ ସ୍ଥାୟୀ ନିଯୁକ୍ତି କରିବେ, ଆମର ଆକାଉଣ୍ଟ ପେ ହେବ ଏବଂ ସାଲାରୀ ବୃଦ୍ଧି ହେବ ବୋଲି ଆମେ ବାରମ୍ବାର ସରକାରଙ୍କ ଠାରେ ଜଣେଇଥିଲୁ ଏବଂ ସରକାରଙ୍କୁ ଆଜି ବି ଆମେ ଆଶା କରୁଛୁ ଯେ ସେ ଆମ କଥା ଶୁଣିବେ ଏବଂ ଆମର ଯେଉଁ ଦାବି ଅଛି ତାହା ପୂରଣ କରିବେ।